ବହୁତ ବଢ଼ିଆ ଫିଲ୍ମ ଲାଗୁଛି। ଆମକୁ ଲାଗୁଛି ଯେମିତି ଆମେ ବହୁତ ପୁରୁଣା ବୟସକୁ ଫେରି ଯାଇଛୁ, ସମୟକୁ ଫେରି ଯାଇଛୁ। ମୁଁ ମୋ ହିସାବରେ ତ କହିବି ଯେ ସୁନ୍ଦର କମର୍ସିଆଲ ସିନେମା। ଇଏ ଯଦି ପ୍ରେକ୍ଷାଳୟରେ ଚାଲିବ ବି ବେଶ ଭଲ ଚାଲିବ, ଲୋକ ବହୁତ ଆପ୍ରିସିଏଟ୍ କରିବେ। ଇଏ ହେଉଛି ଆମମାନଙ୍କର ସିନେମା, ଆଜିର ସିନେମା। ସବ୍ୟ ଏମିତି ତ ବହୁତ ବଡ଼ ନିର୍ଦ୍ଦେଶକ, ସବୁବେଳେ ଜାତୀୟ ପୁରସ୍କାର ମାନ ପାଇଛନ୍ତି, ଭଲ ଫିଲ୍ମ କରନ୍ତି ଏବଂ ଇଏ ତାଙ୍କର ଆଉ ଟିକେ ଏକ୍ସଟେନସନ୍ ଏ ବହିଟି ଲାଗୁଛି, ଭଲ ଲାଗୁଛି। ସମ୍ବଲପୁରୀ ଭାଷାରେ ହେଇଛି, ସମ୍ବଲପୁରୀ ଗୀତ ବହୁତ ଅଛି ୟା ଦେହରେ, ଆଉ ସବୁ ମୁଡ୍କୁ ନେଇକି ହେଇଛି, ସିଚୁଏସନ୍କୁ ନେଇକି ହେଇଛି। ଭାରି ସୁନ୍ଦର ଲାଗୁଛି, ବହୁତ ସୁନ୍ଦର। ସଭେ ଯାକର ମତେ ଦେଖୁଥିବ। ମୁଇଁ ଯେତେବେଲେ ଇସାରା ଦେମି, ବଦଲା ସେତ୍କି ବେଲୁ ଆରମ୍ଭ ହେଇଯିବା। ସାବାସ୍, ସାବାସ୍। ପିଲାମାନେ ସଭେ ତିଆର ତ? ହଁ। ଏନ୍ତା ହେଲେ ଦେଖବ, ମାଧବୀର ବିହାଘର ବି ହେବା, ଆର୍ ଆମେ ବଦଲା ବି ନେମା। ଆଏଜ୍ ଗୁଟେ ତମକେ ମୁଇଁ ଏନ୍ତା କଥା କହି ଯାଉଛେଁ, ଯେନ୍ଟା କି ଆମର୍ ସମ୍ବଲପୁରୀ ପଶ୍ଚିମ ଓଡ଼ିଶାର ଦୁଃଖଦ କାହାନୀ ହେ। ସମ୍ବଲପୁରୀ ଇଣ୍ଡଷ୍ଟ୍ରିକେ କାଣା ହେଲା କେ ଜାଣେ, କିଛି ଦିନ ପୂର୍ବେ ଆମର୍ ମିଷ୍ଟର ଡବଲୁ ଦାଦାକେ ହରେଇ ଦେଇଥିଲା, ଆଉ ଏଖନ୍ ମହାନ ବ୍ୟକ୍ତି ଯେ କି ଆଦିମ ବିଚାର ଆଉ ଶଲା ବୁଢ଼ାର ମୁଖ୍ୟ ଅଭିନେତା ଥିଲେ, ସେ ହଅନ୍ତ ମହାନ ବ୍ୟକ୍ତି ଅଟଲ ବିହାରୀ ପଣ୍ଡା, ଯେ କି ଦୁଇ ଦୁଇ ଥର ନ୍ୟାସନାଲ୍ ଆୱାର୍ଡ଼ ପାଇଛନ୍। ଆଉ ସେ ଗୁଟେ ମହାନ କଳାକାର ସାଙ୍ଗେ ସାଙ୍ଗେ ସେ ଗୁଟେ ବହୁତ ବଡ଼ ଲେଖକ ଥିଲେ। ସେ ସମ୍ବଲପୁରୀ ଇଣ୍ଡଷ୍ଟ୍ରିକେ ବହୁତ କିଛି ଦେଇଛନ୍। ସେ ଆଏଜ୍ ଆମର୍ ଭିତରେ ନିନ, ବହୁତ ଦୁଃଖର କଥା ଏ। ପଶ୍ଚିମ ଓଡ଼ିଶା ମହାନ ବ୍ୟକ୍ତିକେ ହରେଇ ଦେଇଛେ। ଅମର ଆତ୍ମାର ଶାନ୍ତି ଲାଗି ଆମେ ଅଶ୍ରୁଳ ଶ୍ରଦ୍ଧାଞ୍ଜଳି ଜଣାଉଛୁଁ। ଛାଡ଼େ ନାଇଁ ଛାଡ଼ବୁ ତୋର ପହଞ୍ଚିବା ତଲକେ, ଯେତେବେଳେ ଦେଖ ତ, ଗାଲ ପିକେଇ କରି ଶଳା କେନ୍ତା ଗଡ଼ସାପେ ଲୁଚି। ହେଁ? ଇତି ଲାଗି ଶଳାକେ ମୁଇଁ ଟେନ୍ଟା ବଲୁଛି। ଦେବି କେନେ ମିର୍ଚା ଗୁଟେ ଚିଟକି, ଶଳାକେ ଗହଦି ଯିବା ଏକଦମ। ନାଇଁ ଖାଇତି, ମତେ ଖାଲି କହୁଛେ ଶଳା। ଦେଖ, ହେଁ? ଇଏ ଶଳା ବେଲେ ମତେ କହୁଛେ ଶଳା। ହେଁ? ମୋର୍ ସାନ ଶଳାକେ ଦେଖବ। ଶଳା ତୁଇ ଯେତେ ଖାଇଲେ ହେଲେ କାଁ କରବୁ? ବିଜେ ତ ମାଂସ ପତ୍ରେ ନି। ଏ, ବିଚରା କେନ୍ତା? ଯେତ୍କି ଦେଲେ ଟନକେ ମିତାଲ ପେଲି ଦଉଛି। କେନ୍ତା କରତି ସେ? ନାଇଁ ଖାଇତି? ଖା ବୋ, ଖା, ଲଗା, ଲଗା। ତଲେ ଜୁଟି ଯିବ ଯୁଡ଼େ ମୋର୍ ପାଖେ। ଆଗୋ ଏ ଭଏଁରା। କାଁ ହେଲା? ଦେଖୁଛୁ ତ, ଆମର୍ ଇ ନୁରାର ଜଞ୍ଜାଲ ଦିନୁ ଦିନକେ ବଢ଼ି ଗଲାନ। ଇ ମଝିଆଟାର୍ ଲାଗି ଡଉଲ ଧାଙ୍ଗରିଟେ ଠକେଇ ନେ ତ ବୋଇଲେ ନାଇଁ ହେତା ଗୋ? ହେଟା ଆର୍ ବାକି ଥିବା ବୋଲୁଛୁ? କେନ ଧାଙ୍ଗରି ଗୁଟେ ଦେଖି ସୁତରେଇ ଥିବା ନ, କେନ୍ତା ବଦନର। ହେଟାକେ କହୁଛୁ? ହେ ତ ନାଚ ଗୀତ ବୋଇଲେ ପାଗଲ। ହେ ଫେର୍ ଧାଙ୍ଗରି ଟୁକେଲ ସୁତରାବା। ଧାଙ୍ଗରି କାଣା ଗଛେ ଗୁଟେ ଫଳୁଛନ୍ ଯେ ତୁଲି ଆନମୁ ଗୋ ବହୁ? ଓହୋ, ଅନ୍ଧାର ରାତି ଗିଧେଲ ଚେରେକେ ମାୟା ଡୋଗୋ ଡୋଗୋ। ତୁଇ କହୁଛୁ ଯେ ବହୁ, ଦଦା ହେଟା ନାଇଁ ପାରେ ବଲ ତ। ବା ନାଇଁ ଅଛେ, ଠିକ୍ କରିଦେବା ଧାଙ୍ଗରିଟେ। ହଁ, ବାର ଆଡ଼କେ ଉଲଦି ଦେ। ଆବୋ ଆମେ ହେଲା କମ୍ ପିଲା। ନିଜର ଧାଙ୍ଗରି ନିଜେ ଠକାମା ବୋଲେ କାଏ ନ ବୋ? ଦେଖୁଛୁ କି ନାଇଁ? ବଡ଼ଖାଟା ଜଙ୍ଗଲ ଭିତରୁ ନିଜେ ସୁତରେଇକିରି ଆଣଲା। ହେଁ? ତୁଇ ହେନ୍ତା ନିଜେ ସୁତରାବୁ ବୋଲେ କାଏ ନ ବୋ? କେନ୍ତା ତୋର ମାକେ ମୁଇଁ ସୁତରେଇକରି ଆନିଥିଲି। ଦେଖ ତ ଇ ଅଲାଜୁକିଆ ତୋର ଶଶୁରକେ। ନେତି କେରେ ପାଏନ୍ ଗରିଆ ଘରୁ କି? ଆଉ ସୁତରାବାକେ ଆମର ମଙ୍ଗଲୁକେ କିଏ ନାଇଁ ପାରନ୍। ଦେଖ ବହୁ, ମୋର୍ ଆଡ଼େ ଅରା ନାଇଁ ବୋଲୁଛେଁ। କାଣା କଥା ନାଇଁ ଅରା ବୋଲଛେ, ମୁଇଁ ତ ଜାନିଛେଁ। କାଣା ଜାନିଛୁ ତୁଇ? ଜାନିଛେଁ ତ। କାଣା ଜାନିଛୁ କହ। କହେମି? କହ। କହେମି? କହ। ଏ ନଦୀ ତରାତି।